ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। I Hope ଆପଣମାନେ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଏଇଟା ବହୁତ ଦିନ ଗୁଟେକର୍ ଭିଡ଼ିଓ ଏ, ବୁଧବାର ଦିନ ଥିଲା ସେଟା। ଆଉ ମୁଇଁ କମ୍ପ୍ୟୁଟର କ୍ଲାସ୍ରୁ ଆସ୍ଲି, ଆଉ ମତେ କଲ୍ ଆସିଥିଲା କମ୍ପ୍ୟୁଟର କ୍ଲାସ୍ ଥିଲା ବେଲେ କି ଆଜି ଆମ ଘରେ ଖାଇବ ନା ବୋଲିକରି। ମୋର୍ ମାମୁଁ ଘର୍ ନା କେବେ ବି ଯଦି ନନଭେଜ୍ ବନାସନ୍ ନା ତ ମତେ ଡାକସନ୍ ହିଁ ଡାକସନ୍। ତ ଏଇଟା ଦେଖୁନ୍, ଏଇଟା ମୋର୍ ବଡ଼ମା, ଯେନ୍ ଗ୍ରୀନ୍ କଲର୍ ଶାଢ଼ୀ ପିନ୍ଧିଥିଲେ, ମୋର୍ ମା ନାନୀ ଆନ୍। ଆଉ ମାମୁଁ, ବଡ଼ମା ଇମାନଙ୍କର୍ ଭିତରେ ସେ ଗୁଟେ ନ ଖାଲି ଅଛନ୍ ନା। ଆଉ ଦେଖୁନ୍, ଏଟା ଡାକିଥିଲେ ବୋଲିକି ଏଟା ରକ୍ତି ପୋଟି କି କାଣା କହେସନ୍ ସେ ବକରାର କି ଛେଲିର ଯେ, ହେଟା ମତେ ତ ବହୁତ ଟେଷ୍ଟି ଲାଗ୍ସି। ମାନେ ମତେ ମଟନ୍ ଆଉ ଇଟା ଦେବ ବୋଲେ ମୁଇଁ ଆଗ ଇଟାକେ ଚୁଜ୍ କରବି, ହେନ୍ତା ଏ। ଆମର୍ ମହାରାଜ ଟିକେ ଏନ୍ତି ସବୁ ଜିନିଷ୍ ନି ଆନି ଦିଅନ୍ ମୋର୍ ଲାଗି, ଏନ୍ତା ସବୁ ଜିନିଷ୍ ମତେ କିଣବା ଲାଗି ଲାଜ୍ ଲାଗ୍ସି ବୋଲିକରି ସେ ମୁଇଁ ନିକା ଯାହା ବି ଖେସି ଏନ୍ତା ସବୁ ଜିନିଷ୍ ମୋର୍ ମାମୁଁ ଘରେ ଏକା ଖେସି। ଏଟା ମୋର୍ ମାଇଁ ଦୁଇଟା ବସିଛନ୍। ଆଉ ଏଟା ଦେଖୁନ୍, ମୋର୍ ଦନା ସାଫ୍ ହେଇଗଲା ନା, ମୁଇଁ ଆଗ କୁଟି ସାରଲି ନା। ଆର୍ ମୋର୍ ମାଇଁ ହସୁଛନ୍ ଏଇଟା। ଆଉ ଏଇଟା ଦେଖୁନ୍, ଏଇଟା ମୋର୍ ସାନ୍ ମାମୁର୍ ଝିଅ ଆ ତନୁ। ଆଉ ଏଇଟା ଆମେ ସବୁ ବସ୍ନୁ, ଏ ଭାଇକେ ଜଗିଥିନୁ, ମୋର୍ ମାମୁର୍ ପୁଅ ଏ। ତ ସେ ଆସ୍ଲେ ଖେମୁ କହିକରି। ତ ଦେଖୁନ୍, ଏଇଟା ମଟନ୍ ଏ। ମାନେ ମଟନ୍ ହେଲେ ଅଲଗା କେନ୍ ତୁନ୍ ଶାଗ୍ ମତେ ଆର୍ ଖେବାକେ ଭଲ୍ ଲାଗେ। ଆର୍ ବି ତୁନ୍ ଶାଗ୍ ମାନେ କରିଥିଲେ, କିନ୍ତୁ ନେଇ ଦିଅ ବୁଆ, ଅଲଗା କେନ୍ଟା ଖେଲେ ମଟନ୍ର ଟେଷ୍ଟ ଜାନି ନି ହୁଏ ବୋଲିକରି ମୁଇଁ ନେଇ ମାଗି। ହଉ ଠିକ୍ ଅଛେ, ଏନ୍ତା ହେଲେ ଏନ୍ତା ଖ ବୋଲିକରି କହଲେ। ତ ଦେଖୁନ୍, ଏଇଟା ମୁଇଁ ଖାଉଛେଁ, ବହୁତ ହି ଟେଷ୍ଟି ବନିଥିଲା। ଆଉ କାଣା କହମି, ଦେଖୁନ୍, ଟିକେ ଟିକେ ତେଲ୍ ତେଲ୍ ବାଗି ଲାଗୁଥିବା, କିନ୍ତୁ ଏନ୍ତା ନି ହେଲେ ମଟନ୍ ଭଲ୍ ନାଇଁ ଲାଗେ। ରାଗ୍ ଟିକେ ଆଉ ମସଲା ଟିକେ, ତେଲ୍ ଟିକେ ନାଇଁ ଲାଗଲେ ଭଲ୍ ନାଇଁ ଲାଗେ। ଆଉ ତ ବହୁତ ହି ଟେଷ୍ଟି ବନିଥିଲା। ମୁଇଁ ତ ମାନେ ପୁରା ଜୋର୍ ଘିଚି କରି ଆସିଛି, ମାନେ ପୁରା ଉଟୁସ୍ ପୁଟୁସ୍ ହେଇଗଲି, ପୁରା ଏନ୍ତା କୁଟି ଦେଇଛେଁ। ଆଉ ଆପଣମାନକେ ମୋର୍ ମିନି ବ୍ଲଗ୍ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟରେ ଜଣାବେ। ଆଉ ଯେନ୍ ମାନେ ମତେ ଫେସବୁକ୍ରେ ଦେଖୁଛନ୍, ଫେସବୁକ୍ ପେଜ୍କେ ପ୍ଲିଜ୍ ଲାଇକ୍ କରିଦେବେ, ଫଲୋ କରିଦେବେ। ଆଉ ଯେନ୍ ମାନେ ୟୁଟ୍ୟୁବ୍ରେ ଦେଖୁଛନ୍ ଯେ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ ପ୍ଲିଜ୍। ଆଉ ଭଲ୍ ଲାଗଲେ ଲାଇକ୍ କରବେ। ତ ଆପଣମାନକେ ମଟନ୍ କେନ୍ତା ଲାଗ୍ସି ଯେ ଏଇଟା ବି କମେଣ୍ଟରେ କହବେ। ନନଭେଜ୍ କାହାର କାହାର ଫେଭରାଇଟ୍ ଯେ। ତ ଆଜିର ମିନି ବ୍ଲଗ୍ ଏତ୍କିରେ ଏଣ୍ଡ କରୁଛେଁ। Bye, love you all, take care.